ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟୁଇନ୍ ସମ୍ବଲପୁରୀ ଭ୍ଲଗ୍‌କେ। ତ ଫେରି ଗୁଟେ ଭିଡ଼ିଓ ନେଇକରି ମୁଇଁ ଆଇଲି ନା। ଆଉ ଏ ଭିଡ଼ିଓରେ ବି ଅଛେ ଆମର୍ ଗାଁର ମନ୍ଦିରର ରତ୍ନମୁଦ ଉତ୍ସବ ଯେନ୍ ହଉଥିଲା, ମନ୍ଦିରର କୁମ୍ ଯେନ୍ ଭରା ହଉଥିଲା, ସେଥିର୍ଟା। ତ ବହୁତ ଲମ୍ବା ହେଇଯିବା ବୋଲିକରି ମୁଇଁ 2 ଦିନ କରି ଦୁଇଟା ଭିଡ଼ିଓ କରି କରି ଦେଇଛେଁ, ଆଉ ଦେଖବେ ଆପଣମାନେ, ମିସ୍ ନା କରବେ। ତ ଏଇଟା ନିନି ମାନେ ଆମର୍ କାଟୁଛନ୍ ରଙ୍ଗୋଲି, ଆଉ ସମସ୍ତେ କଲସ୍ ବସଉଛନ୍ ବାଟ୍ ମାନକେ କିନି, ବଏଲେ ଆମେ ବି ଇଟା କରମୁ ବୋଲିକରି ମାନେ କାଟୁଛନ୍। ପହେଲା ଦିନଟା ମୁଇଁ କାଟିଥିଲି, ବାକି 2 ଦିନ ନିନି ମାନେ କାଟଲେ। ତ ଏଇଟା କାଟୁଛନ୍ ଆଉ ରଙ୍ଗୋଲି ଭଲ୍ କରି କାଟସି ଆମର୍ ନିନି, ସାନଟା। ତ କେନ୍ତା କରି କାଟିଛେ ବୋଲିକରି ମୁଇଁ ଯେନ୍ତା ଷ୍ଟାର୍ଟିଂନୁ ସବୁ ଦେଇ ନେଇଛେଁ, ଆପଣମାନେ ଦେଖବେ ଆଉ କହେବେ ଆଉ କେନ୍ତା ରଙ୍ଗୋଲି କାଟୁଛେ ଯେ। ଆଉ ସେ କାଲିରଟା ବି ଦେଖିଥିବେ, ଆଉ ଆଜିରଟା ଏଇଟା ପୁରା ଯେତ୍କି ଦୂର ତକ୍ କାଟୁଛେ ସବୁ ଦେଖେଇ ନେଇଛେଁ। ତ ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ତ ଲାଇକ୍ କରବ, କମେଣ୍ଟ କରବ ଆଉ ସେୟାର ଟିକେ ବି କରବ। ଆଉ ଦେଖୁନ୍, ଏଇଟା କାଟୁଛନ୍ ଦୁଇ ବହନୀ ଲାଗି ପାଇ କରି, ଆଉ କାଟି ସାରି ନେଲେ ନ, ତାରପରେ ଫିର୍ କଲସ୍‌ଟା ବସାଇବା। ଆଉ ଆମର୍ ମହାଜନ ଟିକେ ଫିର୍ ଯୁଗାଡ଼ ଇହାଦେ ଧରିକରି ଯିବେ ଗାଁ ଭିତରକେ, ସମଲେଇ ମା'ଙ୍କର୍ ନିକେ। ତାପରେ ଆମର୍‌ଟା ଫିର୍ ନେମୁ 2 ବଜେ ଆଡ଼କେ ହେନ୍ତା। ତ ଜୁଡ଼ି ରହିଥନ୍ ଭିଡ଼ିଓରେ, କଣ୍ଟିନ୍ୟୁ ଟିକେ ଦେଖବେ ସରବାର୍ ତକ୍। ଆଉ ଇଟା ବହୁତଟେ ଭିଡ଼୍ ହେଇଥିଲେ, ଆଉ ଏତ୍କି ଭିଡ଼୍ ହେବେ ବୋଲି କିଏ ଆଶା ନାଇଁ କରିଥେଇ। ତ ଭିଡ଼୍, ପୁରା ରାତି ଯାକେ ଯାତ୍ରା ହେଇଛେ, ଆଉ ଯାତ୍ରା ଦେଖି ଦୁଖା କରି ଜର୍ ବି ଆନି ଯାଇଛେ ମତେ। ତ ଏଇଟା ଭଏସ୍ ଓଭର୍ ଦଉଛେଁ ଆଜି ସୋମବାର ଦିନର୍ ବେଲ୍ ବୁଡ଼େ। ତ ଭିଡ଼ିଓଟା ଜୁଡ଼ା କରି ରଖିନେଇଥିସି ବଏଲି, ଆଉ ଫେର୍ ଦେମା ବୋଲିକରି। ଆଉ ଭିଡ଼ିଓ ରେଗୁଲାର ବି ନାଇଁ ଦେଲେ ସମସ୍ତେ ବି ପସନ୍ଦ ନାଇଁ କରନ୍, ଆର୍ କହୁଛନ୍ ବି ଭିଡ଼ିଓ। ଆଉ ଗୁଲାପ ଫୁଲ୍ ଦେଖୁନ୍, ଏନ୍ତା ରଖିଥିଲେ, ଆଉ ଏଇଟା ଗୁଲାପ ଫୁଲ୍‌କେ ଏଇଟା ଫାଡ଼ି କରି ଡିଜାଇନ୍ କରି କରି ଦେଇ ନଉଛନ୍। ଆଉ ଏ ଝୋଟିଟା କେନ୍ତା ହେଇଛେ, ରଙ୍ଗୋଲିଟା କେନ୍ତା ହେଇଛେ ଯେ କହେବେ ଆପଣମାନେ, ଆଉ କମେଣ୍ଟ କରବେ। ତ ଏନ୍ତା କରି କାଟସନ୍ ଆଉ ନିନି ମାନେ। କଲେଜରେ ବି କମ୍ପିଟିସନ୍ ହେଲାନ, ସ୍କୁଲନୁ ବି ହେଇଥିଲା, ତ ସବୁଥିରେ ପ୍ରାଇଜ୍ ପାଇଛେ ନିନି ସାନଟା। ବଡ଼ଟା ବି ଜାନ୍ସି, ବାକି ସାନଟା ଟିକେ ବେଶୀ ଜାନ୍ସି। ତ ଦେଖମା ଫେର୍ କାଣା କାଣା ଅଛେ ଆଜିର ଭିଡ଼ିଓରେ ଯେ, ଆଉ କେନ୍ତା ହିସାବେ ଆମର୍ ଗାଁନୁ ହେଇଥିଲା ଯାତ୍ରା, ତ ସେ ସବୁର ଭିଡ଼ିଓ ଅଛେ ଏଇଥି। ଆଉ ଛୋଟ୍ ଆକାରୁ କରମୁ ବୋଲିଥିଲେ, ବାକି ଫେର୍ ଏତେ ବଡ଼୍ କରି କରବେ ବୋଲିକରି କେହେ ବି ନାଇଁ ଭାବିଥେ, ଆଉ ଏତେ ଭିଡ଼୍ ହେବେ, ଏତେ ଲୋକ୍ ଜମବେ, ଏତେ ସବୁ ଆୟୋଜନ ହେବା ବୋଲିକି। ବେଶୀ ଆକର୍ଷଣ ଇଟା ଥିଲା ରାମଲୀଲା ଯେନ୍ ହଉଥିଲା, ତ ସେ ରାମଲୀଲାଟା ପୁରା ରାତି ଯାକେ ହେଇଛେ, ଆଉ ଭଲ୍ ନାଇଁ ଲାଗଲା ବୋଲିକରି ଆଉ ମୁଇଁ ଦେଖି ଦୁଖା ନାଇଁ ଯାଇନ, ସତ୍ କହେଲେ ହେବା, ଆମେ କିଏ ନାଇଁ ଯାଇ, 5 ବଜେ ପଲେଇ ଆଇଲୁ ଯେ। ଆଉ ଅନ୍ନକୂଟ ବି ଅଲଗା ଗାଁ ମାନକେ ହେତେ ନାଇଁ ଇଏ କରନ୍, ଆମର୍ ଇନୁ ପୁରା ରାତ୍ ତକ୍, ରାତିର୍ 9 ବଜେ ତକ୍ ସବୁ ଦିଆ ହେଇଛେ, କୀର୍ତ୍ତନ ପାର୍ଟି ମାନେ ବି ହଉଥିଲା, ସବୁ ଏନ୍ଜୟ କରୁନ୍ ଆପଣମାନେ, ଏଇ ଭିଡ଼ିଓରେ ସବୁ ଅଛେ। ତ ଯିମା ଯାଉ ଫେର୍ ଦେଖମା। କାହିଁ ସେଟା? ଆରେ ଦେଖଉଛେ। ତାରପରେ ଫେର୍ ଦେଖୁନ୍, ଇଟା ଆମର୍ ଯୁଗାଡ଼ ସବୁ ରେଡି ହେଇଗଲା। ଆଉ ଇହାଦେ ଲଦୁଛନ୍ ଟ୍ରାକ୍ଟରନୁ, ଆଉ ନେମା ଇହାଦେ। ତ 2 ବଜି, ହଁ, 2 ବଜି ବସଲାନ, ଆଉ 2 ବଜି ଗଲାନ ଇହାଦେ, ଆଉ ନେମା ଇହାଦେ। ସମସ୍ତେ ଲୋକମାନେ ଆସିକରି ପୁରା ଗାଁନୁ ଆମର୍ ଆଉ ଜାଗା କାଇଁ ନାଇନ ବଏଲେ ଚଲେ। ଆଉ ଆମର୍ ଅଦ୍ରିକ ବାବୁ ଦେଖ, ଟ୍ରାକ୍ଟର ଥି ବି ବସମି ବଏଲା ବଇଛେ। ଆଉ ଆମେ ମାନେ ସବେ ବାହାରି ବୁରା କରି ବଜା ବଲେ ଆସିଛନ୍, ଆଉ ଇହାଦେ ଯିମା ଯାଉଁ ଗାଁ ଭିତର୍। ଜୟ ଜଗଦମ୍ବା ପରମସ୍ତୁ। ଜଗତଜନନୀ ଦୁର୍ଗା ମାତା କି। जगत जननी मैया रानी की जय। बोलो सच्चे दरबार की। ଏକ ବିଶେଷ ଘୋଷଣା, ମା ମାଉସୀ ମାନଙ୍କୁ ଅନୁରୋଧ କରାଯାଉଛେ ଯେ ଗୋଟେ ଛୋଟ ଛୁଆଟେ କାହାର ହଜି ଯାଇଛେ କେଁ, ଆମର ଯଜ୍ଞ ମଣ୍ଡପ ନିକେ ଆସିକିରି ତାଙ୍କର ସେ ଛୋଟ ଛୁଆକେ ନେଇଯାଉନ୍। ହ୍ୟାଲୋ, ଗୋଟେ ଛୋଟ ଛୁଆ। ବାବୁ, ଯେନୁ ଅଛନ୍, ଆପଣଙ୍କର ଛୁଆ ଇନୁ ଅଛେ, ନେଇଯାଉନ୍। ମଣ୍ଡପକେ ଆସିକିରି ଆପଣଙ୍କର ଛୁଆକେ ନେଇଯାଉନ୍। ରଣା ବାବୁ। ନମୋ ନମଃ, ନମୋ ଜଗତ୍ପ୍ରତିଷ୍ଠାୟ କୃତ୍ୟକୃତ୍ୟେ ନମୋ ନମଃ। ଯା ଦେବୀ ସର୍ବଭୂତେଷୁ ବିଶ୍ୱମାୟେତି। ଆଉ ଦେଖୁନ୍ ଯେ ସବୁ ଅନ୍ନକୂଟ ଇଟା ଖାନା ଚଲୁଛେ, ଖାଉଛନ୍ ସବୁ, ଆମର୍ ଯେନ୍ ଆମେ ଯେତ୍କି ଅଛନ୍। ଦେବୁ ଟିକେ ଫଟୋଟେ ଉଠାମା। ଇଟା କାଣା ଦେଖବ ବେଲ୍? ଚୁଡ଼ି ଦେଖବ ବେଲ୍? ର, ର। ହେ ଦେଖ, ହେ ଦେଖ, ହେ ଦେଖ, ସ୍ୱାତୀ ଆ ଦେଖ। ଟିକେ ନାଇଁ, ନାଇଁ। କଥା ହେଇଯାଇଛ, ଏଇଟା ଅଧା ହେସନ୍ ଇଥି, ଜାଣିଛୁ ତ। ପଇସା ଦେବୁ, ଅଧା ହେବୁ। ଖାଏ ତ ବେଲେ ପଛେ ଲାଭ ଦେତା। ତାରପରେ ଫିର୍ ଦେଖୁନ୍ ଏଟା ଆମେ ଯାତ୍ରା ସବୁ ଦେଖି ଆସ୍ଲୁ। ଆରୁ ଏଟା ରାଏତ୍ ହେଇଥିଲାନ, ଆଉ ରାମ, ଲକ୍ଷ୍ମଣ, ସୀତା ଏଟା ଆସ୍ଲେ। ତାରପରେ ଏମାନଙ୍କର ଗୋଡ଼ ଧୁଆ ହେଲା। ଆଉ ସଭେ ଏନ୍ତା ସବୁ ବାଟେ ବାଟେ ଏନ୍ତା କରି କରି କରୁଥିଲେ। ବାକି ଲାଇନ୍ଟା ପଲେଇ ଯାଇଥିଲା, ଭଲ୍ ନାଇଁ ଲାଗଲା ଟିକେ। ତ କେନ୍ତା ଲାଗଲା ଯାତ୍ରା ଆଉ କେନ୍ତା ଲାଗଲା ଆମର୍ ଗାଁ ରତ୍ନମୁଦା ଉତ୍ସବ ଆଉ ରାମଲୀଳା, ମୀନା ବଜାର, ତାରପରେ ଯାହା କିଛି ବି ମୁଇଁ ଦେଖାଲି। ଆଉ ସେ ସିଢ଼ିଟା ଟିକେ ଦେଖେଇ ନାଇଁ ପାରଲି ନ, ଯେନ୍ ବାଉଁଶ ବନା ହେଇକିରି ମନ୍ଦିର ଉପରେ ଚଢ଼ୁଥିଲେ। ତ କାଁ କର୍ମା, ଆଜିକାର ଭିଡିଓଟା ଇନୁ ରଖମା, ଦେଖା ହେମା ଫେର୍ ଆଉ ଗୁଟେ ଭିଡିଓରେ। ବାଏ।